ସୁନ୍ଦରଗଡ଼ି କଥାନିକେ ସବକୁ ୱେଲକମ୍। ଆଜ୍ ଗୁଟେ କଥାନି ଶୁନମା, କଥାନିର୍ ନାଁ ହେଲା ଚତୁର୍ ବାହ୍ମନ୍। ଚତୁର୍ ବୁଦ୍ଧି ବଲେ ବାହ୍ମନ୍ କେନ୍ତା ହଟ୍ଟାକଟ୍ଟା ଚୋର୍‌କେ କାବୁ କରଲା, ଆସ ଜାନମା। ଦିନକର୍ ଦିନେ ରଜା ଘରର୍ ବାହ୍ମନ୍ ତାହାର୍ ଫୁଲ୍ ବଗିଚାଥି ପାଏନ୍ ଦଉଥିଲା। ଏତ୍କି ବେଲେ ଗୁଟେ ଚୋର୍‌ଟେ ବୁଦା ତଲେ ଲୁକିଥିବାର୍ ଦେଖଲା। ବାହ୍ମନ୍ କାହାକେ କିଛି ନି କହି ଚିନ୍ତା କରଲା। ଲୋକମନକେ ଡାକଲେ ତ ଚୋର୍ ଦୌଡ଼ି ପଲେଇ ଯିବା। ଏକଲା ଚୋର୍‌କେ ତ ଧରି ନି ପାରେ, ବଡ଼େ ତାକତଦାର ହଟ୍ଟାକଟ୍ଟା ଚୋର୍ ଆଏ। ତାହାକେ ପିଟି ପକାବା। ସେ ଚିନ୍ତା କରଲା, ପ୍ଲାନ୍‌ଟେ ବନାଲା। ଲକ୍ଷ୍ମୀ, ପାଏନ୍ ମଗେ ଆନ୍ ତ। ନିଅ, ପାଏନ୍ ନିଅ, ଲେକିନ୍ କାଁ କରବ? କୁଲକୁଚା ଟିକେ କରବି। ବାହ୍ମନ୍ ପାଏନ୍ କୁଲକୁଚା କରି ବୁଦା ଆଡ଼େ ଫୁରକୁଲା, ଯେନ୍ତା ଚୋରର୍ ଦେହେଁ ପଡ଼ବା। ଲକ୍ଷ୍ମୀ, ଆଉ ମଗେ ପାଏନ୍ ଆନ୍ ତ। ଆଉ ମଗେ? ଠିକ୍ ଅଛେ, ଆନୁଛେଁ। ବାହ୍ମନ୍ ମଗ୍ ମଗ୍ ପାଏନ୍ କୁଲକୁଚା କରି ଚୋରର୍ ଦେହେଁ ପକାଲା। ଚୋର୍ ଯେ ଗାଧି ପକାଲାନ। ଲକ୍ଷ୍ମୀ, ଆଉ ମଗେ ପାଏନ୍ ଆନ୍ ତ। ସ୍ୱାମୀ, ତମେ ଇ ମଗ୍ ମଗ୍ ପାଏନ୍ କାଏଁ କରି କୁଲକୁଚା କରୁଛ ଯେ? କାଏଁ ହେଇଛେ କେନେ? ବାହ୍ମନ୍ କିଛି ନି କହେଲା, ଆଉ କୁଲକୁଚା କରତେଲ୍ ଗଲା, ଚୋର୍ ଆଡ଼େ ଫୁରକତେଲ୍ ଗଲା। ଲକ୍ଷ୍ମୀ ବାହ୍ମନ୍‌ର ରକମ୍ ଦେଖିକରି ଭାବଲା, ହେ ଭଗବାନ, ମୋର୍ ସ୍ୱାମୀଟା ପାଗଲ୍ ପୁଗଲା ହେଇଗଲା କେଁ? ଲୋକ୍ ବାକ୍‌କେ ଡାକସିଁ, ଆସ, ଆସ, ମୋର୍ ସ୍ୱାମୀ ପାଗଲ୍ ହେଇଗଲା, ଦେଖ, ଦେଖ। ଲୋକମାନେ ଆସଲେ, ଜମା ହେଲେ। ନନା, କାଏଁ ଯେ ତମର୍ ସ୍ତ୍ରୀକେ ଏନ୍ତା ସାଧୁଛ ହୋ? ଆରେ ଭାଇ, ମୁଇଁ ପାଗଲ୍ ନୁହେଁ, ମୋର୍ କନିଆ ପାଗଲ୍ ଆଏ। 8-10 ମଗ୍ ପାଏନ୍ ଆନବାର୍ ଥି ତୁମକେ ଡାକି ପକାଲା, ତାର୍ ମୁହୁଁ ଖୁଲି ପକାଲା। ଲେକିନ୍ 8-10 ମଗ୍ ପାଏନ୍ ହେ ବୁଦା ତଲେ ଥିବାର୍ ଲୋକର୍ ଦେହେଁ ମୁଇଁ ଫୁରକଲିନ ଯେ ତାର୍ ମୁହୁଁ ନି ଖୁଲବାର୍। ବାହ୍ମନ୍ ସବୁ କଥା ଗୁଟେ ଗୁଟେ କହେଲା, ଲୋକମାନେ ଶୁନଲେ, ତାର୍ ପରେ ଚୋର୍‌କେ ଧରି କାଜେ ଗଲେ। ଲୋକମାନେ ଚୋର୍‌କେ ଧରଲେ ଆଉ ରଜା ନିକେ ନେଇଗଲେ। ସଭେ ବାହ୍ମନ୍‌ର ବୁଦ୍ଧିକେ ତାରିଫ୍ କରଲେ। ମୋର୍ କଥାନି ସରଲା, ମଲି ଫୁଲ୍‌ଟେ ବାସଲା।